ହାଏ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲରେ ଥିବେ। ଆପଣ ସମସ୍ତଙ୍କୁ ଡିଜେ ଆଜାଦ ୱାର୍ଲଡ ୟୁଟ୍ୟୁବ୍ ଚ୍ୟାନେଲ୍‌କେ ସ୍ୱାଗତ କରୁଛେଁ। ଆସୁନ୍, ଆଜି ଦେଖମା ଫ୍ରେଶ୍ ଫିସ୍ ଗୁଟେ ରୋହି ମାଛର, ତାର୍ 1 କିଲୋର ସଫାଇ କରା ହଉଛେ। ଇଟା ଫୁଲ୍ ଫ୍ରାଏ ହେବା, କ୍ରିସ୍ପି ଆଉ କ୍ରଞ୍ଚି। ତ ସେଥିର୍ଲାଗି ଘିନଲା ବେଲେ ମୁଇଁ ଇଟା ସଫା କରି କରୁଛେଁ। ଦେଖୁନ୍, ଇଟା ତାର୍ କାତି ମାନକୁ ଅଲଗା ହଉଛେ ଗୁଟେ ଧାରୁଆ ଜିନିଷ୍ କିମ୍ବା ଚକୁ। ଘରେ ଯଦି ଆପଣ ସଫା କରବେ ବେଲେ ତ ଚାକୁ କିମ୍ବା ଧାରୁଆ ଜିନିଷ୍‌ରେ ସଫା କରବେ, ନହେଲେ ସେନୁ ଯଦି ସଫା କରି କରବେ, ଭଲ୍ କରି ଧ୍ୟାନ ଦେବେ, ସଫା ଭଲ୍ ସେ କରି କରାବେ। ଏଟା ଦେଖୁନ୍, ସଫା କରି ସାରଲା, କାତି ଛଡ଼େଇ ସାରଲା ପରେ ଏଇଟା ତାର୍ ଡେଣା ମାନକୁ ଇଟା ଗୁଟେ ଧାରୁଆ କଟର ସାହାଯ୍ୟରେ କଟା ହଉଛେ। କାଟି ସାରଲା ପରେ ଦେଖୁନ୍, ତାର୍ ମୁଡ଼କେ ଅଲଗା ହଉଛେ। ଘିନଲା ବେଲେ ଇଟା ସବୁ ସଫା କରି କରିଦେବେ, ଆପଣଙ୍କୁ ସୁବିଧା ହେବା। ନହେଲେ ଘିନି କରି ଆନଲା ପରେ ଘରେ ଇଟା ସଫା କରବାର୍ ଲାଗି ବହୁତ ଟାଇମ୍ ବି ଲାଗବା। ଯଦି ଆପଣ ସେନୁ ଘିନଲା ବେଲେ କଟି କୁଟା କରି ଆନିଥିବେ ବେଲେ ଘରେ ସହଜରେ ରାନ୍ଧି ପାରବେ କି ଆପଣ ଯାହା ବି କରିପାରବେ। ଦେଖୁନ୍, ଇଟା କଟା ହଉଛେ, ଇଟା ରାଉଣ୍ଡ ଫିସ୍। ଇଟା ବଡ଼ଟେ, ଏଥିରେ ଅଣ୍ଡା ବୋଧହୁଏ ବାହାରିବା। 1 କିଲୋ ଏ ତ ବୋଧହୁଏ ଅଣ୍ଡା ବାହାରିବା ବାଗିର୍ ଲାଗୁଛେ। ହଁ, ବାହାରଲା ଇଟା। ଦେଖୁନ୍, ଅଣ୍ଡା ଇଟା ବାହାରଲା, ବାହାରିଛେ। ଇଟା କଟା ହଉଛେ। ଦେଖୁନ୍, ଆଜାଦକେ ତ ବହୁତ ମାଛ୍ ଭଲ୍ ଲାଗ୍ସି। ଆଜାଦ ତ ବହୁତ ଖାଏସନ୍ ଫିସ୍ ଫ୍ରାଏ, ତାକର୍ ଫେଭରାଇଟ୍ ଏ। ଆଉ ସ୍ପେସିଆଲି ତାକର୍ ଲାଗି ଫିସ୍ ରଖା ହେସି। ତାହାକୁ ମୁଇଁ ମାଛ ମୁଣ୍ଡ ଖାଇବାର୍‌କେ ଦେସି। ଦେଖୁନ୍, ଇଟା କାଟୁଛନ୍ ସିଏ। ଘିନଲା ବେଲେ ଇଟା କଟେ କରୁଛୁଁ। ଅଣ୍ଡା ଇଟା ବାହାରିବା। ଦେଖୁନ୍, ବାହାରି ଗଲା ଅଣ୍ଡା। ଫିସ୍ ଫ୍ରାଏ କଲା ବେଲେ ଅଣ୍ଡାକେ ବି ଫ୍ରାଏ କରିଦେଲେ ବହୁତ ଭଲ୍ ଲାଗ୍ସି। କଟା ହଉଛେ ଇଟା, ଦେଖିପାରୁଥିବେ ଆପଣ ଭିଡିଓରେ। 1 କିଲୋ ରୋହି ମାଛ୍। ଆଉ ଇ ରୋହି ମାଛ୍‌ରେ ମାଛ ମୁଣ୍ଡରେ କିନି ହେ ଓମେଗା-3 ଭିଟାମିନ୍ସ ଥିସି। ଆଉ ଇଟା ପ୍ରେଗନେନ୍ସି ଟାଇମ୍‌ରେ ବହୁତ ଲେଡିଜ୍ ମାନେ ଖାଇଲେ ତାକର୍ ଛୁଆର ଲାଗି ବହୁତ ହେଲ୍ଦି ଏ, ତାକର୍ ବ୍ରେନ୍ ଡେଭଲପମେଣ୍ଟ ହେସି। ଆଉ ଯାହାର୍ ଘରେ ବି ଛୋଟ୍ ଛୋଟ୍ ଛୁଆମାନେ, ଛୋଟ୍ ହଉ କି ବଡ଼୍ ହଉ, ସମସ୍ତଙ୍କର୍ ଲାଗି ହେଲ୍ଦି ଏ। ବାକି ଛୋଟ୍ ଛୁଆମାନକୁ ଯଦି ଖୁଆଲେ, ମାଛ ମୁଣ୍ଡ ଯଦି ଖୁଆଲେ, ବ୍ରେନି ହେସନ୍ ବହୁତ। ଏଥିରେ ଓମେଗା-3 ବହୁତ ପ୍ରକାର ଭିଟାମିନ୍ ଥିସି। ରେଡି ହେଇସାରଲା, କଟା ହେଇସାରଲା ମାଛ ମୁଣ୍ଡ। ସବୁ ଇଟା କଟା ହେଇସାରଲା। ତାର୍ ଅଣ୍ଡାକେ ବାହାର କରା ହଉଛେ ସେଥିରୁ। ଦେଖିପାରୁଥିବେ ଆପଣ ଭିଡିଓ ନ। ଦେଖୁନ୍, ଏନ୍ତା ଏନ୍ତା କରି ସଫା କରି କରାବେ ବେଲେ ଆପଣଙ୍କୁ ପୁରା ବହୁତ ଇଜିଲି ଆପଣ ଘରକେ ଯାଇକରି କୁକ୍ କରିପାରବେ। ନାହେଲେ ସଫା କରବାର୍ ଲାଗି ଟାଇମ୍ ବି ଲାଗବା ବହୁତ, ଆପଣଙ୍କୁ ଅସ୍କଟ ବି ଲାଗବା। ଜାନବେ ନାଇଁ ଜାନବେ ଫେରି ସେ ଘିନଲା ବେଲେ ନା, ଯଦି ଆପଣ ସଫା କରି କରାବେ ବେଲେ ସେମାନେ ବହୁତ ବଢ଼ିଆ ସେ ସଫା କରି ଦେଇ ପାରସନ୍। ଆଉ ଘରକେ ଆନଲା ପରେ ଆମେ ସଫା କରି ଜାନମା ନାଇଁ ଜାନମା, ତାର୍ କାତି ଅଲଗେ ଜାନମା ନାଇଁ ଜାନମା, ମୁଡ଼କେ ଫେରି କେନ୍ଟା କାଣା ଫିକ୍ସନ୍ ଯେ ଜାନମା ନାଇଁ ଜାନମା, ତ ସେନୁ ସଫା କରିଦେଲେ ସହଜ ହେଇଯାଏସି। ଯେ ଜାନସି ତ ତାର୍ ଲାଗି ଇଜି ଏ, ବାକି ମୁଇଁ ତ ନାଇଁ ଜାନେ ଯେ ମାଛ୍ ଘିନଲା ବେଲେ କିନି ହେ ସଫା କରି କରସି। କାଟଲା ବାଲା ମାନେ ଆସିଥିସନ୍ ବେଲେ ସେମାନେ କହେସନ୍ କି ମାଛ୍ ଏକା ସାଙ୍ଗେ କାଟି ବି ଦଉଁ କହେସନ୍ ବେଲେ ବହୁତ ଇଜିଲି ସେମାନେ କାଟି ଦେସନ୍ ଆଉ କମ୍ ଟାଇମ୍ ଭିତରେ କାଟି ଦେସନ୍। ହେଲେ ଇଟା ଗୁଟା ମାଛ୍‌କେ ଆନଲେ ଫେରି ଘରେ କେତେ ଫ୍ରାଏ କରବ, କେତେ ଫେରି ସେଟା କାଟା କୁଟି ସଫା ସୁଫି। ଦେଖୁନ୍, ଇଟା ଏଇ ଭିତରୁ ଏତ୍କି ଅଣ୍ଡା ବାହାରିଛେ, ତାର ମୁଡ୍ ଏ ଇଟା। ମୁଡ୍ ଭିତରୁ ସେ ମାଛ୍‌ର ଯେନ୍ ଅଲଗାଲା ଜିନିଷ୍ ମାନକୁ ଅଲଗଉଛନ୍ ଇଟା, ତାର୍ ଗାଲିସି କାଁ କାଣା ସବୁଟା ଅଲଗା ହଉଛେ। ଦେଖୁନ୍, ଦେଖିପାରୁଥିବେ ଭିଡିଓ ନ, ଏଟା ସେ କାଟି ଦଉଛନ୍। ସବୁ ଇଟା ଅଲଗଉଛନ୍। ଆଜି ଇଟା 1 କିଲୋ ରୋହି ମାଛ୍ ଆସିଥିଲା, ତ ମୁଇଁ ଭାବଲି ରଖିଦେସି ବୋଲି। ଦେଖୁନ୍, ଇଟା ଧୁଉଛେଁ। ଭଲ୍ ଭାବେ ଆପଣ ଦୁଇ ତିନ୍ ଥର୍ କରି ଧୁଇଦେବେ, ସଫା କରି ଭଲ୍ ସେ ଧୁଇଦେବେ। ଦୁଇ ତିନ୍ ଥର୍ ଧୁଇ ସାରଲା ପରେ ନା, ଦେଖୁନ୍, ଇଟା ଧୁଆ ହଉଛେ ମାଛ୍‌କେ। ବଢ଼ିଆ ସେ ଦୁଇ ତିନ୍ ବୁଲ୍ ଧୁଇଦେବେ। ଦେଖୁନ୍, ଇଟା ଧୁଆ ହେଇ ସାରଲା, ଭଲ୍ ସେ ଆପଣ ଧୁଇଦେବେ। ଧୁଆ ହଉଛେ ଇଟା, ଦେଖୁନ୍, ଧୁଆ ହେଇ ସାରଲାନ। ଇଟା ଦେଖୁନ୍, ଧୁଇ କରିକିନି ଇଟା ଏନ୍ତା ଜାଲି ବାଲା ଥାଲି ଗୁଟେ ରଖିଦେବେ ବଢ଼ିଆ ସେ। ଇଟା ଦେଖୁନ୍, ଥୁଆ ହେଇଛେ। ବି ରଖିଦେବେ, ଏନ୍ତା କରି ପାଏନ୍ ନିଥରିବାର୍ ଲାଗି 10-15 ମିନିଟ୍ ଏନ୍ତା ଛାଡ଼ିଦେବେ। ପୁରା ପାଏନ୍ ଭଲ୍ କରି ପୁରା ନିଥରି ସାରବା ଆଉ କରବେ କି ବହୁତ ବଢ଼ିଆ ହେସି। ଆଉ ପାଏନ୍ ଟିକେ ଟିକେ ଥିଲେ ପାଣିଆ ହେଇଯାଏସି। ଏଟା ଦେଖୁନ୍, ଭଲ୍ କରି ଏନ୍ତା ଛାଡ଼ିଦେବେ 10-15 ମିନିଟ୍, ପୁରା ପାଏନ୍ ଏଟା ସବୁ ନିଥରି ଯିବା। ଏଟା ଏକ୍ସଟ୍ରା ପାଏନ୍ ଯେତ୍କି ଥିଲା ସବୁ ବାହାରି ଗଲା। ଆର୍ ବି ଏଥିରେ ଏନ୍ତା ରଖିଦେଲେ ଏନ୍ତା ଜାଲି ବାଲା ଥାଲିରେ ସବୁ ପାଏନ୍ ଏକ୍ସଟ୍ରାଟା ବାହାରି ଯାବା। ଦେଖୁନ୍, ଇଟା ସବୁ ଏକ୍ସଟ୍ରା ପାଏନ୍ ଯାଇ ସାରଲା ଆଫ୍ଟର 20 ମିନିଟ୍ସ ପରେ। ଏଟା ତାପରେ ଇଟାକେ ଛାନବାର୍ ଲାଗି ରେଡ଼ି କର୍ମା, ଛଣା ହେବା ଇଟା। ଏଥି ଆମେ ସଲ୍ଟ, ଟର୍ମରିକ୍ ପାଉଡର, ଆରାରୁଟ୍ ପାଉଡର ଯାହା ଦେବାର୍ କଥା ଦେମା। ଆପଣ ଯଦି ଆରାରୁଟ୍ ପାଉଡର ପସନ୍ଦ ନାଇଁ ବେଲେ ଆରାରୁଟ୍ ପାଉଡରକେ ସ୍କିପ୍ ବି କରିପାରବେ। ଦେଖୁନ୍, ସବୁ ଏକ୍ସଟ୍ରା ପାଏନ୍ ବାହାରି ଗଲା। ଇହାଦେ ଆମେ ଇଟାକେ ଛାନବାର୍ ଲାଗି ରେଡ଼ି କର୍ମା। ତାହେଲେ ଆମକୁ ଇଥି ସଲ୍ଟ ଦେମା, ଇଟା ଆବଶ୍ୟକ ଅନୁସାରେ ନୁନ୍ ଦେଲା, ସଲ୍ଟ ଦେମା ଆର୍ ମିକ୍ସ କର୍ମା। ତାପରେ ଟର୍ମରିକ୍ ପାଉଡର ଦେମା, ଟର୍ମରିକ୍ ପାଉଡର ଦେଲି ମୁଇଁ। ଇହାଦେ ଏଥି ଦେମି ଚିଲି ପାଉଡର, ଚିଲି ପାଉଡର ଦଉଛେଁ। ଆପଣଙ୍କୁ ଯଦି ବେଶୀ ରାଗ ପସନ୍ଦ ବେଲେ ଚିଲିର ପରିମାଣ କମ୍ ବେଶୀ କରିପାରବେ। ଇହାଦେ ଦେଲି ଦେଖୁନ୍ ଜିରା ପାଉଡର, ଜିରା ପାଉଡର ଦେଲି। ଇହାଦେ ଟିକେ ଗରମ ମସଲା ଦଉଛେଁ। ଗରମ ମସଲାର ଫ୍ଲେଭର ଯଦି ଆପଣଙ୍କୁ ପସନ୍ଦ ବେଲେ ଗରମ ମସଲା ଦେଇପାରବେ, ନହେଲେ ସ୍କିପ୍ କରବେ। ଗରମ ମସଲା ଏଇଟା ଦେଲି। ତାପରେ ଇନ ଇହାଦେ ଦଉଛେଁ ଧନିଆ ପାଉଡର, ଏଟା ଧନିଆ ପାଉଡର ଦେଲି। ଆଉ ଇଟାକେ ଆମେ ଭଲ୍ କରି ଏନ୍ତା ମିକ୍ସ କର୍ମା। ମିକ୍ସ କରି ସାରଲା ପରେ 10ରୁ 15 ମିନିଟ୍ ଢାପିକି ରଖିଦେମା। ଆପଣଙ୍କର ହିସାବେ, ଆପଣଙ୍କର ପାଖେ ଯଦି ବେଶୀ ଟାଇମ୍ ଅଛେ ବେଲେ ଅଧା ଘଣ୍ଟା ବି ଫ୍ରିଜରେ ରଖିପାରବେ। ଆଉ କମ୍ ଟାଇମ୍ ଅଛେ ବେଲେ 10-15 ମିନିଟ୍ ବି ଢାପି ଦେବେ, ତ ଯେନ୍ ଦ୍ୱାରା କି ମସଲା ସବୁ ଭିତରକେ ଯାଇ ପାରବା ଆଉ ଫ୍ରାଏ କଲେ ବହୁତ ଟେଷ୍ଟି ଲାଗ୍ବା। ଫିର୍ ଚାଲୁନ୍ ଦେଖାମି ନେକ୍ସଟ ପ୍ରୋସେସ୍। ଇଟା ଆମର ଏନ୍ତା ସବୁ ମିକ୍ସ ହେଇ ସାରଲା। ଦେଖୁନ୍, ଇଟା 10-15 ମିନିଟ୍ ହେଇଗଲା। 10-15 ମିନିଟ୍ ପରେ ଇଟା ଏନ୍ତା କରି କାଢ଼ିଦେମା। ଦେଖୁନ୍, ଭଲ୍ କରି କେନ୍ତା ମସଲା ଭିତରକେ ପଶି ଯାଇଛେ। ଦେଖୁନ୍, ଇଟାକେ କଢ଼େଇରେ ତେଲ୍ ଗରମ କରମା ଛାନବାର୍ ଲାଗି। କଢ଼େଇର ତେଲ୍ ଦେଖୁନ୍, ଇଟା ଗରମ ହେଇ ସାରଲାନ। ଫ୍ରାଏ କରବାର୍ ଲାଗି ଇହାଦେ ଇଟା ରେଡ଼ି ହେଇଗଲାନ ଅଲରେଡ଼ି। ଦେଖୁନ୍, ଇଟାକେ ଇହାଦେ ପକାମା। ଦେଖୁନ୍, ବଢ଼ିଆ ସେ ତେଲ୍ ବି ଗରମ ହେଇଛେ। ଆପଣ ଯଦି ଚାହେବେ ବେଲେ ଗୁଟେ ଗୁଟେ କରି ଫ୍ରାଏ କରବେ, ନହେଲେ ଏକା ସାଙ୍ଗେ ବି ତିନ୍ ଚାରିଟା ଦେଇକରି ଫ୍ରାଏ କରବେ। ଦେଖୁନ୍, ଇହାଦେ ମୁଇଁ ତିନିଟା ଚାରିଟା ଦେଇକରି ଫ୍ରାଏ କରୁଛେଁ। ତେଲ୍ ବି ବହୁତ ବଢ଼ିଆ ସେ ଗରମ ହେଇଛେ। ଭଲ୍ କରି ଫ୍ରାଏ କରିନେମା ଗୋଲ୍ଡେନ୍ ବ୍ରାଉନ୍ ହେବାର୍ ତକ୍, ପୁରା କ୍ରିସ୍ପି ଆଉ କ୍ରଞ୍ଚି ଲାଗ୍ବା। ଇଟା ହାଲକା ଭାବେ ପାତିଆରେ ଟିକେ ଏନ୍ତା ଉଲ୍ଟେଇ ନେବେ ଦୁହି ସାଇଡ୍‌କେ, ନହେଲେ ଲଟକି ଯାଇଥିସି, ଫିସ୍ ଖରାପ ହେବାର ସମ୍ଭାବନା ଥିସି। ଟିକେ ହାଲକା ଭାବେ ଉଲ୍ଟେଇ କରି ପାତିଆ ସାହାଯ୍ୟରେ ଉଲ୍ଟେଇ ଦେବେ। ଦେଖୁନ୍, ଇଟା ସବୁ ଗୋଲ୍ଡେନ୍ ବ୍ରାଉନ୍ କଲର୍ ହେଇଗଲା, ବଢ଼ିଆ ସେ ଫ୍ରାଏ ହେଇଛେ। ଦେଖୁନ୍, ପୁରା ଗୋଲ୍ଡେନ୍ ବ୍ରାଉନ୍ ହେଇଛେ। ସେମ୍ ପ୍ରୋସେସ୍‌ରେ କିନି ଆପଣ ସବୁ କେନ୍ତା କରି ଫ୍ରାଏ କରିଦେବେ। ଦେଖୁନ୍, କେତେ ବଢ଼ିଆ ବି ଦେଖାଯାଉଛି, ମସ୍ତ ହେଇଛେ, ପୁରାପୁରି କ୍ରିସ୍ପି କ୍ରଞ୍ଚି, ଖାଇଲେ ବଢ଼ିଆ ଲାଗ୍ବା। ଏନ୍ତା ସେମ୍ ପ୍ରୋସେସ୍‌ରେ ସବୁକେ ଫ୍ରାଏ କରିଦେବେ ଆପଣ ପୁରା ହାଲକା ଗୋଲ୍ଡେନ୍ ବ୍ରାଉନ୍। ଏବେ ରେଡ଼ି ହେଇଗଲା ଆମର ଫିସ୍ ଫ୍ରାଏ। ଦେଖୁନ୍, କେତେ ବଢ଼ିଆ କ୍ରିସ୍ପି ଆଉ କ୍ରଞ୍ଚି ହେଇଛେ, ଖାଇଲେ ବହୁତ ଟେଷ୍ଟି ଲାଗ୍ବା। ଦେଖୁନ୍, ଆପଣ ଦେଖିପାରୁଥିବେ ଭିଡ଼ିଓରେ। ଦେଖୁନ୍, ମୁଇଁ ପାଖୁ ଦେଖେଇ ଦଉଛେ ଆପଣଙ୍କୁ, କେତେ ବଢ଼ିଆ ସେ କ୍ରିସ୍ପି ଦେଖାଯାଉଛି। ଖାଇଲେ ବି ବହୁତ ଟେଷ୍ଟି ଲାଗ୍ବା, କ୍ରିସ୍ପି ଲାଗ୍ବା। ଏଟା ବି କେତେ ଭଲ୍ ସେ ଫ୍ରାଏ ହେଇଥିବେ, ଦେଖିପାରୁଥିବେ ଆପଣ। ଦେଖୁନ୍, କେତେ ବଢ଼ିଆ ସେ ଫ୍ରାଏ ହେଇଛେ। ଦେଖୁନ୍, ଦେଖିପାରୁଥିବେ ଭିଡ଼ିଓରେ। ଯଦି ଆଜିର ଇ ଫିସ୍ ଫ୍ରାଏ ରେସିପି ଯଦି ଆପଣଙ୍କୁ ପସନ୍ଦ ଆସିଥିବା ବେଲେ ଭିଡ଼ିଓକେ ଲାଇକ୍ କରବେ, ଚ୍ୟାନେଲରେ ନୂଆ ଥିଲେ ଚ୍ୟାନେଲକେ ସବସ୍କ୍ରାଇବ୍ କରବେ ଆଉ କମେଣ୍ଟ କରବେ।